ହାଏ ସାଙ୍ଗମାନେ, ଜୟ ମା ପାଟ୍ଖଣ୍ଡା। ଦେଖୁନ୍ ଆପା କାଣା କରୁଛନ୍ ଯେ, ଆପା ବାଛି ଦଉଛନ୍ ଚିଙ୍ଗ୍‌ରି। ଆଉ ଚିଙ୍ଗ୍‌ରି ବାଛି ବୁଛା ସାରିକି ରଖିଦେଲେ, ମୁଇଁ ଭାଜି ଦଉଛେଁ ଚିଙ୍ଗ୍‌ରିକେ। ଆଉ ଭାଜ୍‌ଲେ କେନ୍ତା ଲାଲ୍ ଦିଶି ଯାଏସି ନା, ଭଲ୍ ଦିଶସି ପୁରା। ଦେଖିଲେ ତ ଖାଏବାର୍ ଲାଗି କେନ୍ତା ହେଇଯାଉଥିବା। ବାକି ମୁଇଁ ନି ଖାଇପାରେ, ଡକ୍ଟର ମନା କରିଛେ ମତେ ମାଛ ମାଂସ ଖାଏବାର୍ ଲାଗି, ହେଥିର୍ଲାଗି ମୁଇଁ ନି ଖାଇପାରେ। ଆଉ ବାବୁ ବୋଇଲେ କି ଦାଦା, ଆଜିକା ଚିଙ୍ଗ୍‌ରି ରଖ୍‌ମା ବୋଇଲେ, ଆଉ ଚିଙ୍ଗ୍‌ରି ରଖ୍‌ଲି ହେଥିର୍ଲାଗି, ନି ହେଲେ ତ ମାଛ୍ ଏକା ରଖ୍‌ମି ବୋଲିଥିଲି। ମାଛ୍ କେତେ ସବୁଦିନେ ଖାଏମା ବୋଇଲେ, ହେଥିର୍ଲାଗି ନାଇଁ ବୋଇଲେ। ଆଉ ଦେଖୁନ୍, ଇଟା ଉମେଶକେ ଦେଖିଦେଲା ଲାଜେଇ ହେଉଛନ୍, ଖାଏବାର୍ ଲାଗି ବସିଛନ୍, ଭେଲ୍ ମତେ ନି ଦିଅନ୍ ବୋଲିକିରି ଭାବୁଥିବେ। ଆଉ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍‌ବା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ଆଉ ଚିଙ୍ଗ୍‌ରି ଝୋଲ୍‌କେ ଦେଖଲେ ତ ଲାହା ଥିପି ଯାଉଛେ, ଦେଖୁନ୍ ତ କେନ୍ତା ଦିଶୁଛେ ଯେ। ବାକି ଇଟା କମ୍ ଲୋକ୍ ଖାଏବେ ନା, ହେଥିର୍ଲାଗି କମ୍ କରାହେଇଛେ, ନାଇଁ ହେଲେ ଆମର୍ ତ ଜଏଣ୍ଟ ଫ୍ୟାମିଲି, ବେଶୀ ଏକା କରାହେସି। ଦେଖୁନ୍।